ପିଇବା। ଟିକେ ପଛରେ ଧନିଆ। ବାସ୍। ଆଉ ଶୁନ ତ, ଛାଡ଼ଖାଇ ଥି ଧୁମ୍ ମଦ ପିମା। ଏ! ହଁ। ବାସ୍। ଛାଡ଼ଖାଇ ଥି ଧୁମ୍ ମଦ ପିମା। ଏ ବାବା। ହାତ ଉଠାବ। ଏ! ଏ କହ ଏନ୍ତା। ହଁ। ଏ! ହଁ। ଏ! ହଁ, ଏ କହ ଏନ୍ତି ନି, ଏନ୍ତା ଫିଲ୍ମ। ଆଉ ଶୁନ ତ, ଛାଡ଼ଖାଇ ଥି ଧୁମ୍ ମଦ ପିମା। ଆରେ, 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 ଆରେ। ଆଉ ଶୁନ ତ, ଛାଡ଼ଖାଇ ଥି ଧୁମ୍ ମଦ ପିମା। ଏ! ନି ଆସ, ନି ଆସ। ନି ଆସ, କେତେ ଯିବି? ନି ଆସ। ମାନେ ମୁଇଁ ଇଟା ଲୁକିକରି କହୁଛେ ନା ତାର ସାମନା ଥି। ଫ୍ରେମ୍। କମିକ୍ ଲାଗ୍ବା, କମିକ୍ ଲାଗ୍ବା ଗୁଟେ। ଫ୍ରେମ୍ ବନାବୁ। ଆଉ ଲାଷ୍ଟ କେ ଗୁଟେ ବାଇଟ୍ କରିଦେମା। ହଁ। ଦୁଇ ଲୋକ ବସି। ଚଲୋ। କାଣା ଅଛେ? ଆଜ୍ଞା ମାନେ। ହଁ। ଏ, ଆଉ ଇଏ ପୁରା ଡାଇରେକ୍ଟ ଦିଅ। ଚଲ। ହଁ ଆଜ୍ଞା, ସବକର୍ ଘରେ ଏନ୍ତା ଗାଲି ଝଗଡ଼ା ଲାଗିଥିସି। ରୋଲିଂ। ଆକ୍ସନ୍। ହ୍ୟାଲୋ। ହଁ ଗୋ। ଆଚ୍ଛା, ଆଜ୍ଞା ମାନେ, ସମସ୍ତଙ୍କର ଘରେ ଏନ୍ତା ଛୋଟ ମୋଟ ଝାମେଲା ଝାଟି ମାନେ ହଉଥିସି। ତ ସେ ସବୁ କଥାକେ ଭୁଲିକିରି ମିଲିମିଶିକିରି ଆସୁନ୍ ନୂଆଟା ଖାଏମା। ଆଉ ତତେ ବି କହୁଛେଁ, ଆମର୍ ପୁରୁଣା କଥା ଯେତ୍କି ରାଗ ରିସ୍ମିକେ ଭୁଲି କରି ନୂଆଖାଇ ଦିନେ ମିଲିମିଶି କରି ହସି ଖୁସି କରି ନୂଆଟା ଖାଏମା, ଆଉ ଆମର୍ ଗୁଟେ ନୂଆ ସଂସାରଟା ଗଢ଼ମା, ବୁଝିଲୁ? ହଁ। ଆଉ ଆଜ୍ଞା ମାନେ, ଛାଡ଼ଖାଇ ଥି ଧୁମ୍ ମଦ ପିମା। ଏ! ସେଇଟା ଘୁରେଇ ସାରିଲୁ ନା?